ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ମଙ୍ଗଳା, ଜୟ ମା ସମଲେଇ। ଗୁଡ୍ ଇଭିନିଂ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେଁ। ତ ଚାଲୁନ୍, ଆଜି ଗୁଟେ ଛୋଟିଆ ଭ୍ଲଗ୍‌କେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ସୋ ଆଜି ହଉଛେ 1 ତାରିଖ, ସମ୍ବଲପୁରୀ ଡେ। ତ ମୋର୍ ତରଫରୁ ସମସ୍ତଙ୍କୁ, ମୋର୍ ଭାଇ ଭଉଣୀ ଫ୍ରେଣ୍ଡ ଯେତେ ଅଛ, ସମସ୍ତଙ୍କୁ ମୋର୍ ମାନେ ସମ୍ବଲପୁରୀ ଡେର ଅନେକ ଅନେକ ଶୁଭେଚ୍ଛା, ଅଭିନନ୍ଦନ, ଜୟ କୋଶଲ। ସୋ ଫ୍ରେଣ୍ଡସ୍, ମୁଇଁ ବହୁତ ଦିନ ବାଦ ଇଟା ଆସିଛେଁ ଭିଡ଼ିଓ କରବା ମାନେ ଦେବାର୍ ଲାଗି। ଆଉ କାଏଁଥିର୍ ଲାଗି ମୁଇଁ ଭିଡ଼ିଓ ନେଇ ଦଉଥାଇ, କାଁ ହେଲା ଯେ ଭିଡ଼ିଓ ଆପଣମାନଙ୍କର ନିକେ ନେଇ ଯାଉଥାଇ, ତାର୍ କାରଣ ବି ଆପଣଙ୍କୁ ବତାମି। ସୋ ଆଜି ଭିଡ଼ିଓଟା ଷ୍ଟାର୍ଟ କରିଛେଁ, ମାନେ ଆଜି ମାନେ ମୁଇଁ ଫ୍ରେଶ୍ ଭିଡ଼ିଓ ନାଇଁ ଦିଏ, ମୋର୍ ବହୁତ ସାରା ଭିଡ଼ିଓ ରହିଯାଇଛେ, ସେ ଭିଡ଼ିଓ ମାନେ ଆପଣଙ୍କ ସାଙ୍ଗେ ମୁଇଁ ଆଜି ସେୟାର କରମି। ତ ଆଜି ତ ନେଇ ଯାଏ, ଆଜି ତ 1 ତାରିଖ, କାଲି 2 ତାରିଖ ଯିବା ଭିଡ଼ିଓ ମାନେ। ତ ବହୁତ ସାରା ଭିଡ଼ିଓ ପେଣ୍ଡିଂ ରହିଯାଇଛେ, ଆଉ କାଏଁଥିଲେ ବି ଭିଡ଼ିଓ ଦେଇ ନାଇଁ ପାରୁଥାଇ, ସେ ସବୁ ଆପଣଙ୍କ ସାଙ୍ଗେ ସେୟାର କରମି ଫ୍ରେଣ୍ଡସ୍, କହେମି ଆପଣମାନଙ୍କୁ ବି। ତ ଆଶା କରୁଛେଁ ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗ୍ବା। ଯଦି ଭିଡ଼ିଓ ଭଲ୍ ଲାଗ୍ବା ତ ଲାଇକ୍, କମେଣ୍ଟ, ସେୟାର କରବେ। ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନ୍ୟୁ ଥିବେ ଫ୍ରେଣ୍ଡ, ସବସ୍କ୍ରାଇବ୍ ବି କରବାଟା ନାଇଁ ଭୁଲବେ। ଆଉ ଫ୍ରେଣ୍ଡ ଫ୍ୟାମିଲି ମେମ୍ବର ସାଙ୍ଗେ ଟିକେ ସେୟାର ବି କରିଦେବେ, ପାଖେ ଥିବା ବେଲ୍ ଆଇକନ୍‌କେ ବି ଟିକେ ଦବେଇ ଦେବେ, ଯାହାଫଳରେ ଆପଣମାନେ ମୋର୍ ଭିଡ଼ିଓ ମାନେ ନୋଟିଫିକେସନ୍ ମାନେ ସବୁ ମିଳିଯିବ ଆପଣମାନଙ୍କୁ। ଭିଡ଼ିଓ ଦେଖିବେ, ସପୋର୍ଟ କରିବେ ବୋଲି ଆଶା କରୁଛେଁ। ସୋ ଭିଡ଼ିଓ ମାନେ ବହୁତଟେ ଅଛେ, ବହୁତଟେ ଅଛେ, ଆଉ ବହୁତ ଦିନ ବାଦ ମୁଇଁ ଆସିଛେଁ ମାନେ ଆପଣମାନଙ୍କର ସାମ୍ନାକେ। ତାର୍ କାରଣଟା କହେମି, ତାର୍ କାରଣଟା ବହୁତ କିଛି ଅଛେ ଫ୍ରେଣ୍ଡସ୍, ଭିଡ଼ିଓ କାଏଁଥିର୍ ଲାଗି ମୁଇଁ ନେଇ ଦେଉଥାଇ। ଆଉ ଭିଡ଼ିଓ ଦେବାର କାରଣ, ମେନ୍ କାରଣ ହେଲା ମୋର୍ ୱାଚ୍ ଟାଇମ୍ ପୁରା କଟିଗଲାନ, ଆଉ ମୁଇଁ ଭିଡ଼ିଓ ନାଇଁ କରେନ ବୋଲୁଛେଁ, ୟୁଟ୍ୟୁବ୍ ପୁରା ଛାଡ଼ିଦେମି ବୋଲୁଛେଁ, ମାନେ ମୋର୍ ଚ୍ୟାନେଲ୍‌ଟା ବନ୍ଦ କରମି, ଭିଡ଼ିଓ ମାନେ ମୋର୍ ନେଇ ଯାଏନ। କାଁ ହେଲା ଯେ ନା ବହୁତ ଆଗକେ ଯାଇଥିଲି ମୁଇଁ, ମାନେ ବହୁତ ବହୁତ ଆଗକେ ଯାଇଥିଲି ନ, ମାନେ ମୋର୍ ୱାଚ୍ ଟାଇମ୍ ବି କମ୍ପ୍ଲିଟ୍ ହେବାକେ ବସିଥିଲାନ। ଆଉ ଏନ୍ତା ପରିସ୍ଥିତି ମାନେ ସୃଷ୍ଟି ହେଲା ଯେ ମୋର୍ ଚ୍ୟାନେଲ୍ ପୁରା ଭିଡ଼ିଗଲା। ଆଉ ଯେତେ ଉପରକେ ଯାଇଥିଲି ପୁରା ତଲକେ ଖସି ପଡ଼ଲି ଫ୍ରେଣ୍ଡସ୍। ଆଉ ସେଥିର୍ ଲାଗି ବୋଲିକିରି ଏକା ଏତେ ମୋର୍ ପରିଶ୍ରମ, ଏତେ ମୋର୍ ମେହନତ ସବୁ ପୁରା ପାଣିରେ ପୁରା ସବୁ ଉହଲିଗଲା ଏନ୍ତା ଲାଗୁଛେ ମତେ। ତ ସେଥିର୍ ଲାଗି ବି ମନ୍ ପୁରା ଫାଟିଗଲାନ, ଆଉ ଭିଡ଼ିଓ ନାଇଁ କରେନ, ଆଉ ଚ୍ୟାନେଲ୍ ଏକା ବନ୍ଦ କରିଦେମି ବୋଲି ଭାବିଛେଁ। ସେଥିର୍ ଲାଗି ଏକା ମୁଇଁ ଭିଡ଼ିଓ ମାନେ ଆପଣଙ୍କ ସାଙ୍ଗେ ସେୟାର ନାଇଁ କରବାର୍, ଭିଡ଼ିଓ ମାନେ ବି ଦେବାକେ ନାଇଁ ଚାହବାର୍ନ। କାଁ ହେଲା, କାଁ ହେସି ନା, ଯେତେବେଲେ ମଣିଷ ଗୁଟେ ବହୁତ ପରିଶ୍ରମ, ବହୁତ ଚେଷ୍ଟା କରି କରି ମାନେ ଉପରକେ ଯାଇଥିସି, ଆଉ ସେନୁ ଯେତେବେଲେ ସେ ବିଫଲ ହେଇଯାଏସି, ତ ତାର୍ ପୁରା ଆଗକେ ଯିବାର ଆର୍ ଇଚ୍ଛା ନାଇଁ ହୁଏନ, ତାର୍ ସବୁ ପୁରା ତାର୍ ମନଟା ଭାଙ୍ଗି ଯାଏସି, ତାର୍ ସାହସଟା ପୁରା ଭାଙ୍ଗି ଯାଏସି। ତ ସେନ୍ତା ମୋର୍ ସାଙ୍ଗେ ହେଇଛେ। ଆଉ ସେଥିର୍ ବି ବହୁତ କାରଣ, ମୋର୍ ବି କିଛିଟା ଭୁଲ୍, ଯେନ୍ଥିର୍ ଲାଗି ମୋର୍ ଚ୍ୟାନେଲ୍ ଷ୍ଟ୍ରାଇକ୍ ପଡ଼ିକରି ମୁଇଁ ପୁରା ତଲକେ ଖସି ଯାଇଛେଁ। ଦୁଇଟା ଷ୍ଟ୍ରାଇକ୍ ମୋର୍ ପଡ଼ିଗଲାନ। ସେଥିର୍ ଲାଗି ମନ୍ ଆର୍ ଭଲ୍ ନାଇଁନ, ଭିଡ଼ିଓ ମାନେ ଦେବାକେ ବି ଆର୍ ଇଚ୍ଛା ନାଇଁ ଲାଗ୍ବାର୍ନ। ଏଛିନ୍ ଫେର୍ ଜିରୋରୁ ଫେର୍ ଷ୍ଟାର୍ଟ କଲା ବେଲେକେ ଗୁଟେ ନ୍ୟୁ ଚ୍ୟାନେଲ୍‌ଟେ ଖୁଲଲେ ଯେନ୍ତା ଜଣେ କରବା, ହେନ୍ତା ଇ ଚ୍ୟାନେଲ୍ ବି ମତେ ଏଛିନ୍ ହେନ୍ତା ପଡ଼ିଗଲାନ। ସମସ୍ତେ କହୁଛନ୍ ମତେ ନ୍ୟୁ ଚ୍ୟାନେଲ୍ ଖୋଲ୍ ଖୋଲ୍ ବୋଲିକରି, କିନ୍ତୁ ନ୍ୟୁ ଚ୍ୟାନେଲ୍ ତ ଖୋଲିଦେମି, କିନ୍ତୁ ମୋର୍ ଯେତେ ମାନେ ଭାଇ ବହେନ୍ ମାନେ ମୋର୍ ଅଛନ୍, ଯେତେ ମୋର୍ ପୁରୁଣା, ସେମାନଙ୍କୁ ଆର୍ ପାଇ ପାରମି କି ନି ଯେ କହି ନାଇଁ ପାରେ। ସେଥିର୍ ଲାଗି ବୋଲିକରି ଏକା ମୁଇଁ ନ୍ୟୁ ଚ୍ୟାନେଲ୍ ନାଇଁ ଖୁଲେ ବୋଲୁଛେଁ। ଆଉ ଭିଡ଼ିଓ ନାଇଁ ପଛେ ଦେମି, କିନ୍ତୁ ନ୍ୟୁ ଚ୍ୟାନେଲ୍ ଏକା ନାଇଁ ଖୁଲେ ବୋଲୁଛେଁ। କାଁ ହେଲା ଯେ ନା ବହୁତ କଷ୍ଟ କରି କରି, ଚାହେ ମୁଇଁ ଭ୍ୟୁଜ୍ ନାଇଁ କମେଇ ପାରଲି, ବଢ଼େଇ ପାରଲି, ଚାହେ ମୁଇଁ ସବସ୍କ୍ରାଇବର୍ ନାଇଁ ବଢ଼େଇ ପାରଲି, କି ମାନେ ମୋର୍ ଭିଡ଼ିଓ କିଏ ନାଇଁ ଦେଖବାର୍, କିନ୍ତୁ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆସ୍ଲା ପରେ ଯେତ୍କି ମୁଇଁ ଭାଇ ବହେନ୍ ପାଇଛେଁ, କହି ନାଇଁ ପାରେ। ମୁଇଁ ସେମାନଙ୍କର ସ୍ନେହ ବି ବହୁତ ପାଇଛେଁ, ସେମାନଙ୍କର ସବୁ କିଛି ପାଇଛେଁ। ତ ଚ୍ୟାନେଲ୍ ତ ବନ୍ଦ ନାଇଁ କରେ, କିନ୍ତୁ ଭିଡ଼ିଓ ଆଉ ନାଇଁ ଦିଏନ, ଚ୍ୟାନେଲ୍ ଥିବା କିନ୍ତୁ ଭିଡ଼ିଓ ଆଉ ନାଇଁ ଯାଏନ। କିନ୍ତୁ ଯଦି ନ୍ୟୁ ଚ୍ୟାନେଲ୍ ଖୋଲିବି ବୋଲେ ସେ ସମସ୍ତଙ୍କୁ ଫେର୍ ରିଟର୍ନ କରବାର୍ ଲାଗି ହେଲେ ମତେ ବହୁତ ଫେର୍ ଆର୍ ପରିଶ୍ରମ କରବାକେ ପଡ଼ବା। ଆର୍ ଏନ୍ତା ଲାଗୁଛେ କି ଆରୁ ନାଇଁ ବି ପାଇପାରେନ ସେମାନଙ୍କୁ ବୋଇଲା, ସେଥିର୍ ଲାଗି ଏକା ମୁଇଁ ଚ୍ୟାନେଲ୍ ଆଉ ନାଇଁ ଖୋଲେନ ବୋଲୁଛେଁ ନ୍ୟୁଟା। ଯାହା ହେବା ଇଟା ଏକା ହେବା, ଗୁଡ଼େ ଓକେ ଯାହା ବି ହୁଏ ବୋଲୁଛେଁ। ତ ଭିଡ଼ିଓ ତ ଦେବାଟା ନାଇଁ ବନ୍ଦ କରେ, କିନ୍ତୁ ଆଉ ଆଶା ନାଇନ ଯେ ୟୁଟ୍ୟୁବ୍‌ରୁ ଗୁଟେ କିଛି ମୁଇଁ, ଆପଣମାନେ ଜାଣିପାରୁଥିବେ, ନିଜର ଗୋଡ଼େ ଠିଆ ଉଠି ପାରମି କି କିଛି ଗୁଟେ ସାହାଯ୍ୟ ପାଇପାରମି କି କିଛି ଗୁଟେ ମୋର୍ ଆଗକେ ଯିମି ଭଲିଆ ନାଇଁ ଲାଗବାର୍। ବେଷ୍ଟ ଏତ୍କି ଗୁଟେ କହେମି ଯେ ବାସ୍ ମୁଇଁ ଚ୍ୟାନେଲ୍‌ଟେ ଖୋଲିଛେଁ, ଆଉ ମୋର୍ ଯେନ୍ ଭାଇ ବହେନ୍ ଫ୍ରେଣ୍ଡ ଫ୍ୟାମିଲି ଅଛନ୍ ସମସ୍ତଙ୍କୁ ମୁଇଁ ମୋର୍ ଠାନୁ ଦୂରାବାକେ ନାଇଁ ଚାହେଁବାର୍। ସେମାନେ ଇ ଚ୍ୟାନେଲ୍ ମାଧ୍ୟମରେ ସେମାନେ ମୋର୍ ସାଙ୍ଗେ ଯୁଡ଼ିଛନ୍, ତ ଚ୍ୟାନେଲ୍ ତ ମୁଇଁ ନାଇଁ ବନ୍ଦ କରେ, କିନ୍ତୁ ସେମାନଙ୍କର୍ ସାଙ୍ଗେ ମୁଇଁ ପୁରା ସବୁଦିନର୍ ଲାଗି ବଞ୍ଚିଥିବାର୍ ତକ୍ ତାଙ୍କର୍ ସାଙ୍ଗେ ମୁଇଁ ପୁରା ରହେମି। ଚାହେ ମୋର୍ ଚ୍ୟାନେଲ୍ ଆଗକେ ଯାଉ ନାଇଁ ଯାଉ, କିନ୍ତୁ ଚ୍ୟାନେଲ୍‌ଟା ବନ୍ଦ ନାଇଁ କରେ। ଯେହେତୁ ମୁଇଁ ଆର୍ ଫ୍ୟାମିଲି ପାଇ ନାଇଁ ପାରେ, ଏତେ ସାରା ମୋର୍ ଭାଇ ବହେନ୍ ମାନଙ୍କୁ ବି ପାଇ ନାଇଁ ପାରେ, ଚ୍ୟାନେଲ୍ ବନ୍ଦ କରିଦେମି ବୋଇଲେ। ଆଉ ମୁଇଁ ଭିଡ଼ିଓରେ ଉପରକେ ଯିମି, କିଛି ଗୁଟେ କରମି, ସବୁ ମୁଇଁ ଆର୍ ନାଇଁ ଭାବବାନ ଫ୍ରେଣ୍ଡସ୍। ବେସ୍ ଭାଙ୍ଗି ଗଲିନ ମୁଇଁ। ତ ଆଉ ସେ ଆଶାରେ ବି ଆର୍ ଭିଡ଼ିଓ ନାଇଁ ଦିଏନ ଯେ ୱାଚ୍ ଟାଇମ୍ ବଢ଼ବା, ମୋର୍ ଉପରକେ ଯିମି, କିଛି ଗୁଟେ କର୍ମି, ସେଟା ନାଇଁ ଭାବେନ ମୁଇଁ। ବସ୍ ଚ୍ୟାନେଲ୍ଟେ ଅଛେ, ମୋର୍ ଭାଇ ବେହେନ୍ ମୋର୍ ଅଛନ୍, ସେମାନଙ୍କର୍ ସ୍ନେହ ମମତା ପାଇବାର୍ ଲାଗି ଏକା ମୁଇଁ ଚ୍ୟାନେଲ୍କେ ବନ୍ଦ ନାଇଁ କରେ। ଭିଡ଼ିଓ ଗୁଟେ ଗୁଟେ ଦେମି। ଯେନ୍ ମାନେ ମୋର୍ କ୍ଲୋଜ୍, ଯେନ୍ ମାନେ ମତେ ଭଲ୍ ପାଏସନ୍, ଯେନ୍ ମାନେ ମୋର୍ ଭିଡ଼ିଓକେ ଭଲ୍ ପାଏସନ୍, ସେମାନେ ଦେଖବେ। ଆଉ ପବ୍ଲିକ୍, ବାକି ଲୋକ୍ ଦେଖବେ ନାଇଁ ଦେଖବେ, ସେଟା ସେମାନଙ୍କର୍ ଇଚ୍ଛା। ତ ସେମାନଙ୍କର ମୁଇଁ ଯେ ମୋବାଇଲ୍ ଖୋଲବା, ସେ ଯଦି ଭଲ୍ ଲାଗ୍ବା ଭିଡ଼ିଓ ଦେଖବା, ନାଇଁ ଭଲ୍ ଲାଗଲେ ନାଇଁ ଦେଖବା। ସୋ, ଯେତ୍କି ଅଛନ୍ ଗିନା ଚୁନା ମାନେ, ଯେତ୍କି ମତେ ଚାହେସନ୍ ମୋର୍ ଭାଇ ବେହେନ୍ ମାନେ, ତ ସେମାନଙ୍କର୍ ଲାଗି ଭିଡ଼ିଓ ଦେମି। ଆଉ ଭିଡ଼ିଓଟା ମାନେ ଗୁଟେ ମେମୋରି ହେଇକରି ରହେବା ମୋର୍ ମୋବାଇଲ୍ରେ। ମୁଇଁ ମରିଗଲା ପରେ ବି ମୋର୍ ପୁଅ ଝି, ମୋର୍ ବହ, ନାତି ନାତନ୍ ଦେଖବେ, ସେଥିର୍ଲାଗି ବି ଭିଡ଼ିଓ ଦେମି, ବନ୍ଦ ନାଇଁ କରେ। ଆଉ ବାକି ଲୋକ୍ ଯେନ୍ତା ୟୁଟ୍ୟୁବ୍ରେ ଅଛନ୍ ଯେ ଆମେ ଆମର୍ କିଛି ଗୁଟେ କର୍ମୁ, ଉପରକେ ଉଠମୁ, ଆମର୍ ଗୋଡ଼େ ଆମେ ଛିଡ଼ା ହେମୁ, ଆଉ ୟୁଟ୍ୟୁବ୍ ଚ୍ୟାନେଲ୍ ଦୁଇ ପଇସା ରୋଜଗାର କର୍ମୁ ବୋଲିକରି ଯେନ୍ ଭାବିକରି ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଖୁଲିଛନ୍, ସେ ଆଶାଟା ମୋର୍ ଆର୍ ନାଇନ। ବସ୍ ମୋର୍ ପରିବାର ସାଙ୍ଗେ ଯୁଡ଼ି ରହେମି ବୋଲିକରି ଭିଡ଼ିଓଟା ଆଗକେ ବଢ଼ାମି ମୁଇଁ। ତ ଚାଲୁନ୍ ଫେର୍ ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଉ ଏଇଟା ଦେମି ଆପଣଙ୍କୁ, ରଥର ଭିଡ଼ିଓ ଦେଲେ ଦେମି, ନାଇଁ ହେଲେ ସମ୍ବଲପୁର ଯେନ୍ ଯାଇଥିଲୁ, ଷଷ୍ଠୀର ଭିଡ଼ିଓ ମାନେ ବହୁତ ସାରା ଅଛି, ସେଟା ଦେଲେ ଦେମି। ଆଉ ବି ବହୁତ ସାରା ଭିଡ଼ିଓ ଅଛେ, ଯେନ୍ ଭିଡ଼ିଓ ବି ମତେ ଭଲ୍ ଲାଗ୍ବା ଏଡ଼ିଟିଂ କରବାର୍ ଲାଗି, ସେ ଭିଡ଼ିଓ ଦେମି। ତ ଭିଡ଼ିଓରେ କଣ୍ଟିନ୍ୟୁ ଥାଅ। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମଙ୍ଗଳା, ଜୟ ମା ସମଲେଇ। ମୁଇଁ ଝିଲି, ମୋର୍ ଚ୍ୟାନେଲ୍ ନମ୍ବର ସମ୍ବଲପୁରୀ ବ୍ଲଗ୍କେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ, ମୋର୍ ଛୋଟିଆ ମିନି ବ୍ଲଗ୍କେ। ତ ଚାଲୁନ୍ ଆଜି ଦେଖମା ସରଭାର ବ୍ରିଜ୍ରେ ପାନି କେନ୍ତା ଯାଉଛେ ଯେ, ତ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ତ ଆମେ ଆସିଗଲୁନ, ଇଟା ତରଭା ବ୍ରିଜ୍ ଦେଖୁନ୍, ଓ ପାନି କେନ୍ତା ଯାଉଛେ ଯେ ଦେଖୁନ୍, କେତେ ସୁନ୍ଦର। ପାନି ବଢ଼ିଗଲାନ, ପାନି ପୁରା ବହୁତ, ବର୍ଷା ହେଲେ ବହୁତ ଜୋର ବଢ଼ି ଯାସି, ପୁରା ବ୍ରିଜ୍କେ ପୁରା ଲାଗି ଯାଏସି ପାନି। ଦେଖିପାରୁଥିବେ, ପାନି ଯାଉଛେ, ଲାଗି ଯାଏସି ପୁରା ବ୍ରିଜ୍ରେ। ଇଟା ଯାଇଛେ ବ୍ରିଜ୍, ଇଆଡ଼େ ବି ଦେଖୁନ୍, ଇଆଡ଼ୁ ଆସୁଛେ ପାନି, ଇଆଡ଼ୁ ଆସୁଛେ ପାନି, ଦେଖୁନ୍ କେତେ ଜୋର ଆସୁଛେ, ଦେଖିପାରୁଥିବେ। ଆସୁଛେ ପାନି। ଇଟା ପାନି ଥାଏ। ଦେଖୁନ୍ ଯାଉଛେ। ଜଣ କରି ବର୍ଷା ହେବା, ହେଟା ବୁଡ଼ି ଯିବା। ଆୟୋ, ଭିଡ଼ିଓ ଆଇଛେ ବ୍ରିଜ୍ ବୁଲି, ଛତା ଧରିଛେ। ଦେଖିପାରୁଥିବେ ପାଣି କେନ୍ତା ଯାଉଛେ ଯେ। ଏଟା ବର୍ଷା ରେଗୁଲାର ପୁରା 3-4 ଦିନ ବର୍ଷା ହେଲାନ ବେଲେ ଏନ୍ତା ହିସାବରେ ଏଟା ପାଣି ଯାଉଛେ, ଦେଖୁନ୍ ଫ୍ରେଣ୍ଡସ୍। ଆଉ ଇଆଡ଼େ ଦେଖିପାରୁଥିବେ, ଏଇଟା ପୁରା ପାଣି ବହୁତ ଜୋରେ ଯାଉଛେ। ଆମେ ଏଇଟା ଆସିଛୁଁ ଦେଖି, ବର୍ଷା ଟିକେ ଝିପିର୍ ଝିପିର୍ ହଉଛେ। ଆରୁ ଇଆଡ଼େ ଦେଖୁନ୍, ଏଇଟା ପୁରା ମସ୍ତ ମସ୍ତ ଅଛେ, ଚିକି ଡ୍ୟାନ୍ସ ମାରୁଛେ। ମୁଇଁ ବି ଇଟା ଆସିଛେ ଦେଖୁନ୍, ଉଠଲି ଏନ୍ତା, ରାତି ଝାଡ଼ୁ କରିଦେଲି ଆଉ ପୁରା ଛିନା ବର୍ଷା ଲାଗି କେହି ବି ନାଇଁ ଆସବାର୍। ମୁଇଁ ତ ଗାଧମି ତ ଭିଜୁଛେ ବର୍ଷାରେ। ଜଲ୍ଦି। Friends, good morning. ଝାପ୍ସା ଝାପ୍ସା ଧୁନ୍ଦଲା, କ୍ୟାମେରା ଟିକେ ପୁଛି ଦେ। ଭିଡ଼ିଓ ଟିକେ କରି କରି ଆସି। ପାନି, ପାନି। ଦେଖୁନ୍ କେତେ ସାରା ପାନି ପୁରା ଏଇଟା ସବୁ ଆସୁଛେ ଯେ। ଆଉ 2-4 ଦିନ ବର୍ଷା ହେଇଗଲେ ପୁରା ବ୍ରିଜ୍ ଉଛଲିବା। ଏନ୍ତା ହିସାବରେ ପାନି ଆସୁଛେ ଦେଖୁନ୍। ଥରେ ତ ପୁରା ବର୍ଷା ଏନ୍ତା ରେଗୁଲାର ହେଲା ବେଲେ ପୁରା ଉପରକେ ପାନି ଆଇଥିଲା, ବ୍ରିଜ୍ ପୁରା ଭାଙ୍ଗି ଯାଇଥିଲା ଫ୍ରେଣ୍ଡସ୍। ଆଉ ଚିକି ଯାଉଛେ ଭିଜି ଭିଜି ତାର୍ ବାପା ନିକେ, ତାର୍ ବାପା ଯାଇଥିଲେ ମର୍ଣ୍ଣିଂ ୱାକ୍ କରି, ଆସୁଛନ୍। ମୁଇଁ ବି ଇଟା ଅଛେଁ, କେହି ନାଇନ ବର୍ଷା ଲାଗି, ରୋଡ଼ ରାସ୍ତା ପୁରା ଛିନା। ଆଉ ସେଟା ଆସୁଛନ୍, ବାପା ଗାଲି ଦଉଛନ୍ ତାକେ। ଆଉ ଦେଖୁନ୍ ଇଆଡ଼େ ମୋର୍ ଭିଡ଼ିଓରେ କେତେ ସୁନ୍ଦର ପୁରା ଯାଉଛେ ଯେ ପାନି, ସେ ଆଡ଼କେ ପୁରା ଯାଉଛେ, ଦେଖିପାରୁଥିବେ। ଆଉ ଭିଉଟା ବହୁତ ସୁନ୍ଦର ଲାଗୁଛେ। ଇଆଡ଼େ ଯିମୁ ଆମର୍ ଘରକେ, ଆଉ ଇଆଡ଼େ ଗଲେ ତରଭା। ଆସୁଛନ୍ ଆମର୍ ଦୁହି ପଟ ବାଦଲ, ବର୍ଷା, ବିଜୁଲି। ସ୍ୱୟଂ, ସରି, ଚିକି ଆଉ ଚିକିର ବାପା। କେନକେ ଯାଇଥିଲ ହୋ? ମତେ ଗାଲି ଦଉଛନ୍, ସକାଲୁ ଭିଜି ଯାଇଛନ୍ ବୋଲିକରି। ଚାଲ। ତମେ କାଇଁ ଯାଇଥିଲ ବର୍ଷାରେ ଗୋ? ନା ଗୋ?